ନମସ୍କାର, ସମସ୍ତଙ୍କୁ ଆମର ପେଜରେ ସ୍ୱାଗତ ଅଛେ। ଆପଣମାନେ ଜାନିଛନ୍, ଗତକାଲି ମେଟ୍ରିକର ଫଳାଫଳ ବାହାରିଛେ, ସବୁଆଡ଼େ ତାର ଚର୍ଚ୍ଚା ଅଛେ। ଆମେ ବି ଆଜି ସେ ଚର୍ଚ୍ଚା କରବାର୍ ଲାଗି ଆସିଛୁଁ ବରଗଡ଼ର ଗଭର୍ନମେଣ୍ଟ ଗାର୍ଲସ ହାଇସ୍କୁଲର ଟପ୍ପର ପରିଣୀତା ମିଶ୍ର ଶଙ୍କର ସାଙ୍ଗେ କଥା ଲାଗବାର୍ ଲାଗି ଆଉ ତାଙ୍କର ସକ୍ସେସ୍ ଷ୍ଟୋରି ଜାନବାର୍ ଲାଗି। ବହୁତ ବହୁତ ସ୍ୱାଗତ ପରିଣୀତା। ଧନ୍ୟବାଦ ସାର୍। ଆମେ ଆମର ଦର୍ଶକ ମାନଙ୍କୁ ଜଣ ଯେ ତୁମର କେତେ ମାର୍କ ରହେଲା ଆଉ କାଣା ଗ୍ରେଡ ରହେଲା ତୁମର? କାଲି ବୋର୍ଡ ଏକ୍ଜାମରେ ଯେନ୍ ରିଜଲ୍ଟ ବାହାରଲା, ମୋର 540 ମାର୍କ ରହିଛେ, ମାନେ 90% ଆଉ A1 grade. ଆଉ ତମେ ତୁମର ମାର୍କରେ ଖୁସି ଅଛ? ନାଇଁ ସାର୍, ଖୁସି ତ ନାଇଁ କୁହାଯାଇପାରେ, ମୋର ଏକ୍ସପେକ୍ଟେସନ ଆଉ ଟିକେ ଥିଲା। ଆଚ୍ଛା। ସେତ୍କି ଆସି ତ ନା ପାରଲା, ବଟ୍ A1 grade ଅଛେ ସାର୍, ଖୁସି ଲାଗୁଛେ। A1 grade ରଖିଛନ୍ ସେ, 90%। ବହୁତ ବଢ଼ିଆ, କଂଗ୍ରାଚୁଲେସନ, ବହୁତ ବହୁତ ସଫଳତା ତମକୁ ମିଲିଛେ। ତମର ଆଗକେ ଯେନ୍ ମାନେ ଏକ୍ଜାମ ଦେବେ, ତମର 90%ର ପଛାଡ଼େ ବହୁତ ମେହନତ ଲାଗସି, ଆମେ ଜାନିଛୁଁ। ତ ତମର ମେହନତ କାଣା, ତମର ସକ୍ସେସ୍ ଷ୍ଟୋରି ଥିଲା, କାଣା ମେହନତ କରୁଥିଲ, କାଣା ଡେଡିକେସନ ଥିଲା ତମର, କାଣା ତମର ହାର୍ଡୱାର୍କ ଥିଲା 90% ବା ଇ ସଫଳତା ଉପରେ? ମେଟ୍ରିକ କ୍ଲାସର ତ ଷ୍ଟାର୍ଟିଂ ନୁ ସେ ମାନେ ବୋର୍ଡ ଏକ୍ଜାମର ଲାଗି ପ୍ରିପେୟାର ହେବାର୍ କେ ପଡସି। ବେଲେ ମୁଇଁ ଦିନକ 7ରୁ 8 ଘଣ୍ଟା ପଢୁଥିଲି। ଆଉ ତାର ସାଙ୍ଗେ କୋଚିଂ ଯାଉଥିଲି, ବାଇପୋଲାର କୋଚିଂ କେ। ଆମର କୋଚିଂର ମାନେ ବହୁତ ବଡ ରୋଲ ଅଛେ ମୋର ସକ୍ସେସ୍ ପଛାଡ଼େ। କୋଚିଂର ସବୁ ଟିଚର ମାନେ ବହୁତ ଭଲସେ ଗାଇଡ କରୁଥିଲେ, ଏକ୍ସଟ୍ରା କ୍ଲାସ ମାନେ ହଉଥିଲା, ସବୁ ସବଜେକ୍ଟର ଡାଉଟ କ୍ଲିୟରିଂ କ୍ଲାସ ବି ସ୍ପେଶାଲ ରହୁଥିଲା। ତ ଏସବୁ ମତେ ବହୁତ ହେଲ୍ପ କରିଛେ, ପ୍ଲସ୍ ଘର ଲୋକର ସପୋର୍ଟର ଲାଗି ବି ଏତ୍କି ମତେ ମିଲି ପାରିଛେ। ଆପଣ ଦର୍ଶକ ମାନଙ୍କୁ ଜଣେଇ ଦେବା ଲାଗି ଚାହେମି, ସେ ସରକାରୀ ବାଳିକା ଉଚ୍ଚ ବିଦ୍ୟାଳୟରେ ପଢୁଥିଲେ ଆଉ ବରଗଡ଼ର ଗୋଟେ ପ୍ରତିଷ୍ଠିତ ଅନୁଷ୍ଠାନ, ଯେନ୍ଟା କି ବାଇପୋଲାର କୋଚିଂ ସେଣ୍ଟର ଗଙ୍ଗାଧର ନଗରରେ ଅଛେ, ସେ ସେନୁ ପଢୁଥିଲେ। ଆଉ ସେ କହବାର୍ ମାନେ ତାଙ୍କର ଶିକ୍ଷକ ତଥା ସ୍କୁଲର ଶିକ୍ଷକ ଆଉ କୋଚିଂର ଶିକ୍ଷକ ମାନଙ୍କର ଲାଗି ସେ ଏଇ ସଫଳତା ହାସଲ କରିଛନ୍ ବୋଲିକିରି କହିଲେ। ଆଗକେ କାଣା ତମର ଫ୍ୟୁଚର ପ୍ଲାନ୍ ଅଛି? ମୁଇଁ ବାଇ ଫ୍ୟୁଚର ଜଣେ ଡକ୍ଟର ହେବାର୍ ଲାଗି ଲକ୍ଷ୍ୟ ରଖିଛେଁ, ଆଉ ନିଟ୍ ପ୍ରିପାରେସନ କରମି, ଇହାଦେ ଏଟା ଭାବିଛେଁ। ତ ଆପଣମାନେ କାଣା ସନ୍ଦେଶ ଦେବେ ତମର ଜୁନିୟର ଛୁଆମାନଙ୍କର ଲାଗି, ଯେନ୍ ମାନେ ଆଗାମୀ ବର୍ଷ ମେଟ୍ରିକ ଏକ୍ଜାମ ଦେବାର୍ ଲାଗି ଯାଉଛନ୍, କାଣା ତାକର୍ ଲାଗି ସନ୍ଦେଶ ରହେବା? ମୁଇଁ ତ କହବାର୍ ଲାଗି ଚାହୁଁଛେ କି ମେଟ୍ରିକଟା ଆମର ଯେହେତୁ ଲାଇଫର ଫର୍ଷ୍ଟ ବୋର୍ଡ ଏକ୍ଜାମ ଏ, ତ ସମସ୍ତେ ମେଟ୍ରିକ ମାନେ ରିଜଲ୍ଟ ଭଲ୍ କରବାର୍ ଲାଗି ଚାହେଁସନ୍, ବଟ୍ ଖାଲି ଚାହିଁଦେଲେ ନା ହୁଏ, ସେଥିର୍ଲାଗି ବହୁତ ମେହନତ କରବାର୍ କେ ପଡସି। ଆଉ ସମସ୍ତେ ଯେତ୍କି ପାରୁଛନ୍ ମାନେ ଭଲସେ ପଢାପଢି କରୁନ୍, ପ୍ଲସ୍ ସବୁ ସବଜେକ୍ଟ କେ ସ୍ପେଶାଲି ଟାଇମ ଦଉନ୍, ମାନେ ଯେନ୍ ସବଜେକ୍ଟରେ ୱିକ୍ ରହୁଛନ୍ ସେ ସବଜେକ୍ଟ କେ ଟିକେ ଆଉ ବେଶୀ ଟାଇମ ଦଉନ୍, ଆଉ ଏନ୍ତା କରିକିରି ଟିକେ ଭଲସେ ପଢାପଢି କରୁନ୍, ମୋବାଇଲ ଫୋବାଇଲରୁ ଟିକେ ଦୁରିଆ ରହୁନ୍, ଏଟା ମୋର ସନ୍ଦେଶ ରହବା। ବହୁତ ବହୁତ ଧନ୍ୟବାଦ। ସେ କହିଲେ ଯେ ଆଜିର ଜମାନାରେ ମୋବାଇଲରୁ ଦୂର ରହୁନ୍ ଆଉ ସବୁ ସବଜେକ୍ଟ କେ ଫୋକସ କରୁନ୍। ବହୁତ ବହୁତ ଧନ୍ୟବାଦ ପରିଣୀତା, ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ।